ନୂଆ ଟାଇପର ଷ୍ଟାର ସପ୍ଟା ଆସିଛେ ଦେଖୁନ୍। ଆର୍ ଦେଖୁନ୍, ବଡି ସାରା ଷ୍ଟାର ସପ୍ଟା ଅଛେ, କଲସର ଡିଜାଇନ ଅଛେ, ଅଲଗା ହିଁ ଲାଗୁଛେ, ସବୁ ଷ୍ଟାର ସପ୍ଟା ଏଟା ଅଲଗା ହିଁ ଲାଗୁଛେ। ମାତ୍ର 5600 ଟଙ୍କା। ମାତ୍ର? ହଁ। 5600 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଦେଖୁନ୍। ତାର ଯୁଡ଼େ କଲର ଆସିଛେ। ବିଶ୍ୱାସ ନାଇଁ ଲାଗେ, କିଛି ନାଇଁ, 7-8 ହଜାର କହେବେ କିନ୍ତୁ ଦେଖୁନ୍, 5600 ଦେଖୁନ୍, ଟ୍ରିପଲ ଲାଇନ ଷ୍ଟାର ସପ୍ଟା। ଟ୍ରିପଲ ଲାଇନ ଷ୍ଟାର ସପ୍ଟା ଅଛେ। ଏଟା ଯୁଡ଼େ କଲର ଅପସନ ଆଭେଲେବଲ ଅଛେ, ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଆପଣମାନେ ବୁକିଂ କରୁନ୍। ଡିଜାଇନ। ଏଟା ଦେଖୁନ୍, ଆଞ୍ଚଲ, ଆଉ ବଡି, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ କ୍ୱାଲିଟି, ଗ୍ରୀନ କଲର ଧଡ଼ିଆ ଆଞ୍ଚଲ, ପୁରା ଚନ୍ଦନ କଲର ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଆଉ ଏଥି ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସବା? ବ୍ଲାଉଜ ପିସ୍ ବି ଆଏବା। କେତେ ବଢ଼ିଆ ସୁନ୍ଦର ଅଛି, ତାର ଦାମ କାଣା ଆସବା? 3500। ମାତ୍ର? ମାତ୍ର 35। କମ୍ ସେପ୍‌ରେ ଏଟା ବି ବନିଛେ ଦେଖୁନ୍। ଏଟା ଦେଖୁନ୍, ସପ୍ଟା ଡିଜାଇନ ଅଛେ, ଦୁଇ ଲାଇନ ସପ୍ଟା ଅଛେ। ଏଟା ଦେଖୁନ୍, ପାଟ ଧଡ଼ି ଅଛେ। ଏଥି ଆଉ ଟିକେ ଏକ୍ସଟ୍ରା କାମ କରା ହେଇଛେ। ଆର ତାର ଆଞ୍ଚଲ ଦେଖୁନ୍। ପ୍ଲସ୍ ରାମା ଗ୍ରୀନ କଲର ଅଛେ, ଯେନ୍ଟା ଗୋଲ ଗୋଲ ଫୁଲ ଆଞ୍ଚଲ ନା ଆସେ ଏଥି। ଦେଖୁନ୍, ଏଟା ଆଞ୍ଚଲ। ୟୁନିକ୍ ଆଞ୍ଚଲ ଆଏ। ଏଟା ବି 5400। ଏଟା ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 5400 ଟଙ୍କା। 8500 ଟଙ୍କା ଯେନ୍ ଡିଜାଇନ ଆସେ, ହେଇ ଡିଜାଇନ ଦେଖୁନ୍, ଏଟା ଚଉଡ଼ା ଧଡ଼ିରେ ଅଛେ। ଆଉ ଏଥିରେ ମାଛ ବି ଅଲଗ ଅଲଗ ଷ୍ଟାଇଲର ମାଛ ପାଇବେ। ଆଞ୍ଚଲରେ ବି ଦେଖୁନ୍, ଏଇ ମାଛ ପାଇବେ। ଏଟା ରାମା ଗ୍ରୀନ କଲର ଅଛେ, ଆଉ ଗୁଟେ ପିଙ୍କ କଲର। ଆଉ ଭିତରେ ବି ମାଛ ଅଛେ, ଆପଣଙ୍କୁ ଜଣା ପଡୁଥିବା ଏଇ ମୋବାଇଲରେ ଦେଖୁନ୍, ଲେକିନ୍ ବଢ଼ିଆ ଦିଶୁଛେ ଦେଖୁନ୍, ଚଉଡ଼ା ଧଡ଼ିରେ ମାଛ ଡିଜାଇନ, କପଡ଼ା ବି ବହୁତ ଫାଇନ୍ ଅଛେ। ମାତ୍ର 5000। ଦେଖୁନ୍, କେତେ ବଢ଼ିଆ ବଡ଼ ଡିଜାଇନ ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଏଟାର ଆଉ ଗୁଟେ କଲର ଅପସନ ବି ଆଭେଲେବଲ ଅଛେ। ଏଟା ଦେଖୁନ୍, ଆନିମଲ ମାନଙ୍କର ଡିଜାଇନ। ଆନିମଲର ଡିଜାଇନ ଅଛେ, ଏଟା ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ପୁରା ଗୋଲ୍ଡେନ ସାଇନିଂ ଆଉଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, କଲରଟା ଲାଲ ଧଡ଼ିରେ ଅଛେ, ଧଡ଼ି ଆଞ୍ଚଲଟା। ଏଟାର ଦାମ କାଣା ଆସବା? 5300। 5300 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା, ଯେନ୍ ମାନେ ବି ନେବାର ଲାଗି। ସପ୍ଟାର କ୍ୱାଲିଟି ଦେଖୁନ୍, ଆଉ ଶାଢ଼ୀର ଲେଭେଲ ଟିକେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଇ କ୍ୱାଲିଟି ଶାଢ଼ୀ ମାନେ ଆପଣ କାଇଁ ଖୋଜିଲେ ବି ନା ପାନ୍। ଦେଖୁନ୍, ଏଟା ଆଞ୍ଚଲ। ଆମର ତ ହେନ୍ତି 500 ଟଙ୍କାରୁ ଶୁରୁ ହେଇଯାଏସି। ଆଉ ବଡି ଦେଖୁନ୍, ତାଙ୍କର ଦୁକାନ ତ ଜାଣିଥିବେ, ଫେମସ ଦୁକାନ ବେଲେ ତାଙ୍କର 500 ଟଙ୍କାରୁ ଆରମ୍ଭ ହେଇଛି, ଆଇନ ହିଁ ପହଲା। ଷ୍ଟାର୍ଟ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା ତାଙ୍କର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ତାଙ୍କର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ାରେ। ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମାନେ ମିଲସି, କେତେ କମରୁ କମ ଦାମରେ। ଆଉ ଆଜିକା ବି ଏନ୍ତା ସ୍ପେଶାଲ କଲେକ୍ସନ ମାନେ ଦେଖମା, ଖାସ୍ ଖାସ୍ କଲେକ୍ସନ ମାନେ ଦେଖମା, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆସିଛେ, ଆଉ ବହୁତ ରେଟ୍ ମାନେ ଉତରି ଯାଇଛେ, ବହୁତ ଶସ୍ତା ଦାମରେ ମିଲୁଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାର ଦୁକାନର ସେଟଅପ୍ ଥିସି, ପୁରା ଏକ ସେ ଏକ କଲେକ୍ସନ ଦେଖୁନ୍, ସବୁ A to Z ଗୁଟେ ଦୁକାନେ ଆପଣମାନେ ପାଇଯିବେ, ଆର୍ କାହିଁ ଯିବାର ବି ନା ପଡ଼େ। ଦେଖୁନ୍, ସବୁ କଲେକ୍ସନ ଦେଖୁନ୍, ପୁରା ହ୍ୟାଙ୍ଗିଂକେ ବି କେତେ ବଢ଼ିଆ ଶାଢ଼ୀ ମାନେ କରାହେଇଛେ। ଇଆଡ଼େ ଦେଖୁନ୍, କମ୍ ଦାମକିଆ, ଦାମକିଆ ସବୁ ପ୍ରକାର କଲେକ୍ସନ ଆଜିର ଭିଡିଓରେ ବି ଯେନ୍ଟା ଦେଖମା ସବୁ ବାହାର କରି ରଖିଦେଇଛନ୍। ତ ଯାଉଁ ତାଙ୍କନୁ ପଚରାମା। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ଆଡ୍ରେସ ଆର୍ ଦୁକାନର ନାଁ କହିଦଉନ୍। ଆମର ଦୁକାନର ଆଡ୍ରେସଟା ହଉଛେ ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ଆର୍ ଦୁକାନର ନାଁଟା ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଓନର ହେଲେ ଶିବାନୀ। ଶିବାନୀ ମେହେର। ବହୁତ ଲୋକ ଶିବାନୀ ମେହେର ନାନୀଙ୍କର ନାଁରେ ଦୁକାନଟେ ଜାନସନ୍, ଆପଣମାନେ ନାଁ ବି ଜାନଥନ୍, ତାଙ୍କର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଆଡ୍ରେସ ପ୍ରପର ଶୋ ରଖିଥନ୍ ସମ୍ବଲପୁର ନନ୍ଦପଡ଼ା। ଆର୍ ଯଦି ନାଇଁ ଜାନବେ ବେଲେ ଡେସ୍କ୍ରିପସନରେ ଦେଖିଦେବେ, ଶୋ ଯେନ୍ ହଉଛେ। ହଁ, ସେଠି ଗୁଗଲ ମ୍ୟାପର ବି ଲିଙ୍କ ବି ଦିଆ ହେଇଛେ, ତାହେଲେ ଯେ ଆପଣମାନେ ଯଦି ତାଙ୍କର ନମ୍ବରକେ କଲ୍ କରବେ ହ୍ୱାଟ୍ସଆପରେ ବେଲେ, ହ୍ୱାଟ୍ସଆପରେ ହାଇ ମେସେଜ କରବେ ବେଲେ ଆପଣଙ୍କୁ ଗୁଗଲ ମ୍ୟାପର ବି ଅଟୋ ଲୋକେସନ ପହଞ୍ଚି ଯିବା। ଆର୍ ଯେନ୍ ମାନେ ଯଦି ଧରିନିଅ ଆସି ନା ପାରନ୍, ଯଦି ଅନଲାଇନ ମଗାବେ ପଠଉଛନ୍ ନାଇଁ? ହଁ, ଅନଲାଇନ ବି ପଠେଇଦେମା। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗବା କି ଯାହା ଦେଖାବା, ସ୍କ୍ରିନଶଟ କରବେ, ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ଅର୍ଡର କରିପାରବେ। ତ ଆଜିର ଭିଡିଓରେ କାଣା କାଣା ସ୍ପେଶାଲ ଦେଖମା? ଆଜି ତ ହେନ୍ତି ଆମର ତ ରଜ, ଏଇ ସାବିତ୍ରୀ ସରିଗଲା। ହଁ। ରେଟ୍ ବି କିଛି ଘଟି ଯାଇଛେ। ହଁ, ଇହାନି ଉତରି ଯାଇଛେ କେଁ? ଉତରି ଯାଇଛେ। ହଁ। ରଜ ସ୍ପେଶାଲ ଦେଖାମା। ରଜ ସ୍ପେଶାଲ। ଆଉ ଶୀତଳ ଷଷ୍ଠୀ। ଶୀତଳ ଷଷ୍ଠୀ ସ୍ପେଶାଲ, ଯେହେତୁ ଅଫର ଇହାନି ଷ୍ଟାର୍ଟ ହେଇଗଲା, ଆର୍ ଏଟା ଲିମିଟେଡ ଟାଇମରେ ଅଫର ରହେବା, ବେଶୀ ଦିନ ବି ନା ନ, ପୁରା ଅଫରର ଫାଇଦା ନଉନ୍। ତ ଯାଉଁ, କେନ୍ତା କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ଅଛେ, ସେଟା ଦେଖମା। ଦେଖମା। ଆଜି ଗୁଟେ ଡବଲ ଧଡ଼ି ଦେଖମା। ଡବଲ ଧଡ଼ି ଆରମ୍ଭ କରମା। ହଁ। ଦେଖୁନ୍। ବହୁତ ଶସ୍ତା ଦାମରେ। ଦେଖୁନ୍, ପୁରା ସେ ଦେଖଲେ ତ ସେ 4500, 5000 ଟଙ୍କା ଶାଢ଼ୀ ବି ଦେଇଛେ। ଦେଖୁନ୍, ଏଟା ଆଞ୍ଚଲ। ଆଉ ବଡି ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ କ୍ୱାଲିଟି, ଗ୍ରୀନ କଲର ଧଡ଼ି ଆଞ୍ଚଲ, ଆଉ ପୁରା ଚନ୍ଦନ କଲର ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଆଉ ଏଥି ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସବା? ବ୍ଲାଉଜ ପିସ୍ ବି ଆଏବା। କେତେ ବଢ଼ିଆ ସୁନ୍ଦର ଅଛି, ତାର ଦାମ କାଣା ଆସବା? 3500। ମାତ୍ର? ମାତ୍ର 35। କମଟା ଦେଖୁନ୍, 4500, 5000 ନୁ କାହିଁ ନା ପାନ୍, ଲେକିନ୍ ଦେଖୁନ୍, ଶିବାନୀ ମେହେର ନାନୀଙ୍କ ଦୁକାନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଯେନ୍ ଅଛେ, ଦେଖୁନ୍, 3500 ଟଙ୍କା ଦେଖୁନ୍, double border with blouse piece. ଏଟା ବି ଚନ୍ଦନ କଲରର। ଚନ୍ଦନ କଲରର, ସେଟା ବଡ଼ ପ୍ରିଣ୍ଟ ଥିଲା, ଏଟା ଦେଖୁନ୍, ଆଉ ଛୋଟ ପ୍ରିଣ୍ଟ ଅଛେ, ସପ୍ଟା ଡିଜାଇନ ଅଛେ, ଆଞ୍ଚଲ ତ ସମାନ ଅଛେ। ବ୍ଲାଉଜ ପିସ୍। ଏଥି ବି ବ୍ଲାଉଜ ପିସ୍ ଆସବା, ଦେଖୁନ୍, କେତେ ବଢ଼ିଆ। ଆର୍ ତାର ବଡି ଦେଖୁନ୍, ପୁରା ରେଟ୍ ମାନେ ଉତରି ଦେଖୁନ୍, ଦେଖୁନ୍। ଶୀତଳ ଷଷ୍ଠୀ ଅଫର, ରଜ ଅଫର ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏତାର ଦାମ ବି 3500। 3500। ବହୁତ ସୁନ୍ଦର ଅଛେ ଆର୍ ବହୁତ ଶସ୍ତା ଅଛେ। ଦେଖୁନ୍, ମାତ୍ର 3500 ଟଙ୍କାରେ ଦେଖୁନ୍, ଶାଢ଼ୀର କଲେକ୍ସନ ବହୁତ ହି ବଢ଼ିଆ ଅଛେ। ଏଟା ଗୁଟେ ଦେଖୁନ୍। ଦେଖୁନ୍, ତାରପରେ ଦେଖୁନ୍, ଏଟା ବି ଦେଖୁନ୍, ଡବଲ ଧଡ଼ି ଅଛେ। ଏଟା ବେବି ପିଙ୍କରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଟା ବି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ, ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା ବି ବ୍ଲାଉଜ ପିସ୍ ଆଏବା 3500। ଏଟା ଦେଖୁନ୍, ଏଟାର ବି ବ୍ଲାଉଜ ପିସ୍ ଆସବା ମାତ୍ର 3500 ଟଙ୍କାରେ, ବହୁତ ହି ବଢ଼ିଆ। ଜବରଦସ୍ତ ଅଛେ ଶାଢ଼ୀଟା ଦେଖୁନ୍, 3500 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ସେଥିର୍ଲାଗି ବୋଲି କୁହାସି ସମ୍ବଲପୁରରେ ଦେଖୁନ୍ କେତେ ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମିଲୁଛେ। ଖାସ୍ ଶିବାନୀ ମେହେର ନାନୀଙ୍କର ଦୁକାନରେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ଆସୁନ୍ ତାଙ୍କର ଦୁକାନକେ, କି ନା ତ ଅନଲାଇନ ବୁକିଂ କଲେ ବି। ପରଭା ଡିଜାଇନ ହେ। ପରଭା ଡିଜାଇନ ଦେଖୁନ୍, ଏଟା ହେଲା ଆଁଚଲ। ଆଉ କେତେ ବଢ଼ିଆ ପରଭା ଡିଜାଇନ ଅଛେ। ଇନୁ ବି ବ୍ଲାଉଜ ଅଛେ। ଏ ବ୍ଲାଉଜ ପିସ୍ ଆସିଯିବା ଦେଖୁନ୍, ପରଭା ଡିଜାଇନ। ନୂଆ କଲର ରେ ଆସିଛେ ଏଥର। ନୂଆ କଲର ଅଛେ, ଗୋଲ୍ଡେନ ସାଇନିଂ। ଇ କଲର ବହୁତ ହି ଚଲସି। ପୁରା ସାଇନିଂ ବି ବଢ଼ିଆ ହେବା। 4600 ଟଙ୍କା। 4600 ଟଙ୍କା ଦେଖୁନ୍, ଅଫର ଦାମରେ ପୁରା ଆପଣଙ୍କୁ ଦିଆହଉଛି 4600 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ପରଭା ଡିଜାଇନ। ଅଲଗ ଅଲଗ ପ୍ୟାଟର୍ନ ରେ ପରଭା ଡିଜାଇନ ଆସିଛେ, ନୂଆ ନୂଆ କଲର ରେ। ଆଗରୁ ତ ଅଲଗା ଅଲଗା କଲର ମାନେ। ଏଇଟା ଦେଖୁନ୍, ଏଇଟା କି ଲାଲ ଚଉଡ଼ା ଧଡ଼ି ଟାଇପର ଥିଲା, ଏଇଟା ଦେଖୁନ୍, ଏଇଟା ସିଙ୍ଗଲ ଧଡ଼ି ଅଛେ। ଦେଖୁନ୍, ରାମା ଗ୍ରୀନ କଲରର ଧଡ଼ି ଆଁଚଲ। ଦେଖୁନ୍। ଆଉ ବଡିରେ ଦେଖୁନ୍, ଏଇଟା ବି ସାଇନିଂ ମ୍ୟାଟେରିଆଲରେ ଅଛେ। ଦେଖୁନ୍, ପୁରା ଟୋଟାଲ ପରଭା ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ। କେତେ କହିଲେ? 46। 4600 ଟଙ୍କା ଦେଖୁନ୍, 4600 ଟଙ୍କା ଦେଖୁନ୍, ପରଭା ଡିଜାଇନର ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍, ଏଇଟା ବି ବଜେଟ ଫ୍ରେଣ୍ଡଲିରେ ସବୁ ଶାଢ଼ୀ ଦେଖା ହଉଛି, ଦେଖୁନ୍। ଇ କଲର ଇହାଚିନି ସୁମତି କଲରଟା ବହୁତ ଫେମସ ହେଇଗଲା। ଯେ ବି ଆସଲେ ପହଲା ଇ କଲର ଦିଅ ବୋଲଛନ୍, ଯେନ୍ ଶାଢ଼ୀ ହେଲେ ବି ପହଲା ଇ କଲର ଦିଅ। ପହଲା ରାମା ଗ୍ରୀନ ମାଗୁଥିଲେ, ଇହାଚିନି ହେନ୍ତି ସୁମତି କଲର ଚାଲୁଛେ। ଦେଖୁନ୍, ଏଇଟା ଆଁଚଲ, ଏଥି ବି ବ୍ଲାଉଜ ପିସ୍ ଆସବା। ଏଇଟା ବି 4600। ଏଇଟା ଦେଖୁନ୍, 4600 ଟଙ୍କା ମାତ୍ର, ବହୁତ ହି ବଢ଼ିଆ ସୁନ୍ଦର ଅଛେ। ଦେଖୁନ୍, 4600 ଟଙ୍କାରେ ପରଭା ଡିଜାଇନର। ଦେଖୁନ୍, ପରଭା ଡିଜାଇନର ବି ତିନିଟା ଭେରାଇଟି ଦେଖା। ଦେଖୁନ୍, ଏତ୍କି ସାରା ଷ୍ଟକ୍ ଅଛେ, ଯେନ୍ଟା ଘିଛଲେ ସେଟା ପସନ୍ଦ ଲାଗବା। ଦେଖୁନ୍, ଏନ୍ତା ଦୁକାନଟେ ଆପଣମାନେ ଯେନ୍ ସେଟା ଦେବି ଦେଖିବେ ପସନ୍ଦ ଲାଗବା। ଏଇଟା ଦେଖୁନ୍, ଏଟାର କ୍ୱାଲିଟି ଦେଖୁନ୍, ବାକି ନୁ ଦେଖିଥିବେ କ୍ୱାଲିଟି ଦେଖୁନ୍, ଏଟାର କେତେ ବଢ଼ିଆ ଫିନିସିଂ ଅଛେ। ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ, କେତେ କ୍ୱାଲିଟି ଦିଶୁଛେ ଦେଖୁନ୍, ଜବରଦସ୍ତ ଲାଗଲା ଶାଢ଼ୀଟା। ଏଟାର ଦାମ କାଣା ଆସବା? ମାତ୍ର 4000। 4000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି ଆର୍ ଲେଭେଲ ଦେଖୁନ୍, ମାତ୍ର ରାମା ଗ୍ରୀନ ରେ ସପ୍ଟା। ଏଇଟା ଦେଖୁନ୍, ରାମା ଗ୍ରୀନ ରେ ସପ୍ଟା, ସପ୍ଟାର କ୍ୱାଲିଟି ଦେଖୁନ୍, ଆର୍ ଶାଢ଼ୀର ଲେଭେଲ ଟିକେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଏଇ କ୍ୱାଲିଟି ଶାଢ଼ୀ ମାନେ ଆପଣ କାଇଁ ଖୋଜଲେ ବି ନା ପାନ୍। ଦେଖୁନ୍, ଏଟା ହେଲା ଆଁଚଲ। ଆମର ତ ହେନ୍ତି 500 ଟଙ୍କାରୁ ଶୁରୁ ହେଇଯାଏସି। ଆଉ ବଡି ଦେଖୁନ୍, ତାଙ୍କର ଦୁକାନେ ତ ଜାଣିଥିବେ, ଫେମସ ଦୁକାନ ବେଲେ ତାଙ୍କର ନୁ 500 ଟଙ୍କାନୁ ଆରମ୍ଭ ହେଇସି, ଇନ ହିଁ ପହଲା। ଷ୍ଟାର୍ଟିଂ ହିଁ 500 ଟଙ୍କାରୁ ଆମେ କରୁ। ଆରମ୍ଭ ହିଁ କରାହେଇଥିଲା। ଆପଣ ସେଟା ଗଲା ବର୍ଷ ଶୀତ ଷଷ୍ଠୀ ନୁ ଦେଖିତେ ଲାଗୁଥିବେ, ଇହାନି ବି ଆଭେଲେବଲ ଅଛେ। ଇହାନି ଆମେ ଭିଡିଓରେ ଦେଖେଇ ନା ପାରବା, ଲେକିନ୍ ଆଭେଲେବଲ ସେଟା ବି 500, 700, 1000 ସବୁଥି ଷ୍ଟକ୍ ଆଭେଲେବଲ ଅଛେ। ଆପଣମାନେ ଭିଜିଟ କରବେ ବେଲେ ସବୁ ଦେଖିପାରବେ। ଇତାର ଦାମ କେତେ କହିଲେ କି? 4500 ଟଙ୍କା। 4500 ଟଙ୍କା ଦେଖୁନ୍। ସପ୍ଟା ଡିଜାଇନ ଥାଇକରି ଦେଖୁନ୍, ରାମା ଗ୍ରୀନ କଲରର କମ୍ବିନେସନରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 4500 ଟଙ୍କା। କେ କହେଲେ ବି ବିଶ୍ୱାସ ନାଇଁ କରନ୍, ହେଲେ ଶୀତ ଷଷ୍ଠୀ ଅଫର, ରଜ ଅଫର ଲାଗି ଦେଖୁନ୍, ଆପଣଙ୍କର ଲାଗି ଏତ୍କି ଶସ୍ତା ଦାମରେ ମିଲି ଯାଉଛେ, ଆପଣମାନେ ଆସୁନ୍। ଏଟା ଗୁଟେ ଲାଇଟ୍ କଲର। ଏଟା ଗୁଟେ ଦେଖୁନ୍, ଲାଇଟ୍ କଲରରେ ଅଛେ, ଏଟା ଦେଖୁନ୍, ପୂଜା 3D pattern ହେ। 3D pattern ଦେଖୁନ୍, ପୂଜା ଶାଢ଼ୀ କଲେ ବି ଚଲବା। ଯେନ୍ତା ଆମର ଯେନ୍ ଆଡ଼େ ଦେଖିବେ, ହିଆଡ଼େ ସାଇନିଂ ଆସୁଥିବ। ବହୁତ ହି ସାଇନିଂ ଅଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ସାଇନିଂ ଅଛେ, ବହୁତ ହି ବଢ଼ିଆ କ୍ୱାଲିଟି ଦିଶୁଛେ। 4500 ଟଙ୍କା, ବ୍ଲାଉଜ ପିସ୍ ଆଏବା। ଏଟାର ବି ବ୍ଲାଉଜ ପିସ୍ ଆସବା, ମାତ୍ର 4500 ଟଙ୍କା। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ଯେନ୍ ମାନେ ବି ନେବେ ଦେଖୁନ୍, 4500 ଟଙ୍କାରେ ପୁରା ଶସ୍ତା ଅଛି ଦେଖୁନ୍। ଦେଖୁନ୍, କେତେ ବଢ଼ିଆ। ଆଉ ମିଡ୍ ରେଞ୍ଜରେ ଶାଢ଼ୀ ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରା ବି ନା ପଡ଼େ। ଦେଖୁନ୍। ଆର ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, କେତେ ସାରା କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍। ଆର ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ବହୁତ ବଢ଼ିଆ କ୍ୱାଲିଟି ଦେଖୁନ୍, ହରିଣ ଡିଜାଇନ। 5500। 5500 ଟଙ୍କାରେ ଜବରଦସ୍ତ ଲାଗୁଛେ ଦେଖୁନ୍ ଶାଢ଼ୀଟା। ଗୋଟେ ଚଉଡ଼ା ଧଡ଼ିରେ ମାଛ ଡିଜାଇନ। ଏଇଠି ଦେଖୁନ୍, ମାଛ ଡିଜାଇନରେ ଦେଖୁନ୍, ସେ 8500 ଟଙ୍କା ଯେନ୍ ଡିଜାଇନ ଆସି, ହେ ଡିଜାଇନରେ ଦେଖୁନ୍, ଏଇଟା ଚଉଡ଼ା ଧଡ଼ିରେ ଅଛେ। ଆଉ ଏଥିରେ ମାଛ ବି ଅଲଗ ଅଲଗ ଷ୍ଟାଇଲର ମାଛ ପାଇବେ। ଆଁଚଲରେ ବି ଦେଖୁନ୍, ଏଇ ମାଛ ପାଇବେ। ଏଟା ରାମା ଗ୍ରୀନ କଲର ଅଛେ, ଆଉ ଗୋଟେ ପିଙ୍କ କଲର। ଆଉ ଏ ଭିତରେ ବି ମାଛ ଅଛେ, ଆପଣଙ୍କୁ ଜଣା ପଡୁଥିବା ଏଇନେ ମୋବାଇଲରେ ଦେଖୁନ୍, ଲେକିନ୍ ବଢ଼ିଆ ଦିଶୁଛେ ଦେଖୁନ୍, ଚଉଡ଼ା ଧଡ଼ିରେ ମାଛ ଡିଜାଇନ, କପଡ଼ା ବି ବହୁତ ଫାଇନ୍ ଅଛି। ମାତ୍ର 5000। ଦେଖୁନ୍, କେଡ଼େ ବଢ଼ିଆ ବଡ଼ ଡିଜାଇନ ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଏଟାର ଆଉ ଗୋଟେ କଲର ଅପସନ୍ ବି ଆଭେଲେବଲ ଅଛେ। ଡିଜାଇନ ମାନେ ଦେଖୁନ୍, ପୁରା 100% ସବୁ ନୂଆ ନୂଆ ଡିଜାଇନ, ପୁରା ଫ୍ରେଶ କଲେକ୍ସନ ଦେଖୁନ୍। ହେଥିଲାଗି ବୋଲି ପ୍ରତ୍ୟେକ ହପ୍ତା ଦେଖୁଥିବେ ଅପଡେଟେଡ୍ କଲେକ୍ସନ ଆମର ଭିଡିଓ ମାନଙ୍କୁ ଦେଖବାର୍ ଲାଗି ପାଉଥିବେ। ଦେଖିଲେ ଆଁଚଲ, ଏଟା ତାର ବଡିରେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। 5000। 5000 ଟଙ୍କା, ବହୁତ ହି ବଢ଼ିଆ କ୍ୱାଲିଟି ଲାଗୁଛେ ଦେଖୁନ୍। 5000 ଟଙ୍କାରେ ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ନର୍ତ୍ତକୀ ଡିଜାଇନରେ ଅଛି। ଏ ଦେଖୁନ୍, ନର୍ତ୍ତକୀ ଡିଜାଇନର, ନର୍ତ୍ତକୀ ପ୍ୟାଟର୍ନର ଅଛେ। ଏଟା ଆଁଚଲ। ଏ ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡି। ଏଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ହାଫ୍ ହାଫ୍‌ରେ ଅଛେ। 5200 ଟଙ୍କା। କେତେ? 5200। ମାତ୍ର 5200 ଟଙ୍କା। ଦେଖୁନ୍, ଲେଭେଲ ଟିକେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଏଟା 7-8 ହଜାର କହେଲେ ବି ଆରାମସେ ନେବେ। ଲେକିନ୍ ଦେନ୍ ଦେଖୁନ୍, 5200 ଟଙ୍କା ଶାଢ଼ୀର କ୍ୱାଲିଟି। ଏଟା ବି ଦେଖୁନ୍, ସେ ନବକୋଠି ପ୍ୟାଟର୍ନର ଡିଜାଇନ ଅଛେ, ଲେକିନ୍ ଏଥି କୋଠି ନାଇନ, ବାକି ଜନ୍ତୁ ଏନ୍ତା ବି ଅଛନ୍ ଦେଖୁନ୍। ଏଟା ଦେଖୁନ୍, ସେ ଆନିମଲ ମାନଙ୍କର ଡିଜାଇନ ମାନେ। ଆନିମଲର ଡିଜାଇନ ଅଛେ, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେତେ ପୁରା ଗୋଲ୍ଡେନ ସାଇନିଂ ଆଉଛେ, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, କଲରଟା ଲାଲ ଧଡ଼ିରେ ଅଛେ, ଧଡ଼ି ଆଁଚଲଟା। ଏଟାର ଦାମ କାଣା ଆସବା? 5300। 5300 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। 5300ରେ ପୁରା ଶସ୍ତାରୁ ବି ଶସ୍ତା ଅଛେ। ଆର୍ ଡିଜାଇନ ମାନେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଆସିଛେ, ସବୁ ଲେଟେଷ୍ଟ କଲେକ୍ସନ। ସାବିତ୍ରୀ ବ୍ରତ ରଜ ଅଫରରେ ଆପଣମାନେ ନେଇ ପାରବେ। ସାବିତ୍ରୀ ବ୍ରତର ଅଭ୍ୟାସ ହେଇଛେ, ସାବିତ୍ରୀ ବ୍ରତ ତ ସରଲାନ, ରଜ ଆର୍ ଶୀତ ଷଷ୍ଠୀ ଅଫରରେ ଆପଣମାନେ ନେଇ ପାରବେ। ଦେଖୁନ୍। ତାରପରେ ଦେଖୁନ୍, ଏଟା ମନ୍ଦିର ଡିଜାଇନ। କୋଣାର୍କ ଡିଜାଇନ। କୋଣାର୍କ ମନ୍ଦିର ଡିଜାଇନ ଅଛେ। ଏଇ ଡିଜାଇନ ବି ବହୁତ ଚଲସି। ଏଟା ତାର ଆଁଚଲ। ଏଟା ତାର ଆଁଚଲ। ଏ ତାର ବଡି। ଏ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଅଛେ କଲେକ୍ସନଟା ଦେଖୁନ୍, ବଢ଼ିଆ ଲାଗୁଛେ। 4500। 4500 ଟଙ୍କା। 4500, ବ୍ଲାଉଜ। ମାତ୍ର 4500 ଟଙ୍କାରେ ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଇ ଡିଜାଇନ ଆସଲା କି ପହଲା ଶସ୍ତା। ଦେଖୁନ୍, କେତେ ଶସ୍ତାରେ କେତେ ବଢ଼ିଆ କ୍ୱାଲିଟି ଦେଖୁନ୍। ଶାଢ଼ୀରେ ଦେଖୁନ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ, the best କ୍ୱାଲିଟିର ସବୁ ସମ୍ବଲପୁରୀ ଶାଢ଼ୀ ଦେଖୁନ୍। ସବୁ ଏଇଟା ବ୍ଲାଉଜ ପିସ୍ ଥିଲାଟା ମାନେ ଦେଖା ହଉଛେ। ଏଇଟା ଦେଖୁନ୍। ଆଜି ଖାଲି ଲୋ ରେଞ୍ଜରେ ହିଁ ଦେଖାମି, ହାଇ ରେଞ୍ଜରେ ନାଇଁ। ହାଇ ରେଞ୍ଜରେ ନାଇଁ ଦେଖା ହୁଏ। ଆଜିକା ବଜେଟ୍ ଫ୍ରେଣ୍ଡଲି ଦେଖୁନ୍, ଆଫୋର୍ଡେବଲ ପ୍ରାଇସରେ ସବୁ ଦେଖା ହେବା। ମୟୂର ଡିଜାଇନର ଶାଢ଼ୀ ଦେଖୁନ୍, ଆଉ ଉପରେ ଦେଖୁନ୍ ମାଛର କେତେ କଡ଼ା କାମ ହେଇଛେ। ଆର୍ ଦେଖୁନ୍ ଧଡ଼ି ବି ଦେଖୁନ୍ ବହୁତ ହି ସୁନ୍ଦର ଦିଶୁଛେ। ତାର ଦାମ କେତେ କହିଲେ? 4500। ଏଇଟା ବି ଦେଖୁନ୍, କେଡ଼େ ବଡ଼ ଡିଜାଇନ ବି ଦେଖୁନ୍, 4500 ଟଙ୍କା। ଆପଣଙ୍କର ଲାଗି ଅଫର ରେଟ୍ ହେ। ଆପଣ ଯେନ୍ ଯେନ୍ ଶାଢ଼ୀ ପସନ୍ଦ କରୁଛନ୍, ଯଦି ବି ତାଙ୍କର ଦୁକାନକେ ଆଉଛନ୍ ବି ହେଲେ ବି ସ୍କ୍ରିନଶଟ ଧରିକରି ଆଇବେ, ସେ ରେଟ୍ ମାନେ ଆପଣ ଦେଖେଇଦେବେ ବେଲେ ସାଙ୍ଗେ ସାଙ୍ଗେ ଆପଣଙ୍କୁ ସେ ଶାଢ଼ୀଟା ଦେଇ ଦିଆହେବା। ଏଇଟା ବି 4500। 4500 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀ। ତାକର୍ ନୁ ଏତ୍କି ଥିସି, ଆପଣ ମାନେ କନଫ୍ୟୁଜ ହେଇଯିବେ, ଏଇ ଶାଢ଼ୀ ଦେଖୁନ୍, ସେ ଶାଢ଼ୀ ଦେଖୁନ୍ ବେଲେ ଆପଣ କେନ୍ ଶାଢ଼ୀ ଚଏସ୍ କରିକି ଆଇଲେ ସେମାନେ ବି ଜାନି ନାଇଁ ପାରନ୍। ସେଥିଲାଗି ଦେଖୁନ୍, ପେରେ ପେରେ ମଡେଲ। ପେରେ ପେରେ ମଡେଲରେ। ଏଇଟା ହାଫ୍ ପେରେ ପେରେ ଅଛେ, ଦେଖୁନ୍, ହାଫ୍ ହାଫ୍‌ରେ ପେରେ ପେରେ ଅଛେ। ବଢ଼ିଆ ଲାଗୁଛେ ଦେଖୁନ୍, ଏଇଟା ବି ମୟୂର ଡିଜାଇନ ଅଛେ। ଆଁଚଲ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଆର୍ କେତେ କଲରର ଗ୍ଲେଜ୍ ଆଉଛେ ଦେଖୁନ୍, କଲରର କ୍ୱାଲିଟି ଦେଖୁନ୍। 5400। 5400 ଟଙ୍କାରେ ପୁରା ଦେଖୁନ୍ ଶୋରୁମ କ୍ୱାଲିଟିର ଶାଢ଼ୀ। ଏଇଟା କିଛି ନା ହେଲେ ବି ବଡ଼ ବଡ଼ ଶୋରୁମ ମାନଙ୍କୁ 7000, 8000 ଟଙ୍କା ଘିନବେ, ଲେକିନ୍ ଦେଖୁନ୍ ତାଙ୍କର ଦୁକାନ କେତେ ଶସ୍ତା। ଆଗରୁ ତ ଦେଖିଥିବେ। ବହୁତ ପୁରୁଣା ଡିଜାଇନ ହେ, ଆଜି ବି ଚଲସି। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍। 3800। 3800 ଟଙ୍କା। ପୁରୁଣା ଡିଜାଇନ ହେଲେ ବି ଦେଖୁନ୍, ରେଟ୍ ଦେଖୁନ୍, ପୁରା ଶୁନୁନ୍, ଶସ୍ତା ରେଟ୍, ମାତ୍ର 3800। କିଛି ନା ହେଲେ ବି 4500, 5000 ହେବାର କଥା, ଲେକିନ୍ ଦେଖୁନ୍ ଅଫର ରେଟ୍ ବୋଲି 3800 ଟଙ୍କା। ତାରପରେ ଦେଖୁନ୍ ଲାଇଟ୍ କଲର, ପୁରା ଅଫିସିଆଲ କଲର ଯେନ୍ଟା ଦେଖୁନ୍, ନେତା ମନ୍ତ୍ରୀ ମାନେ ଯେନ୍ଟା ପସନ୍ଦ କରସନ୍ କି ଦେଖୁନ୍ ବଡ଼ ବଡ଼ ଜବ୍ ଯେନ୍ କରୁଥିସନ୍, ସେମାନେ ଯେନ୍ ପିନ୍ଧିକି ଯାସନ୍, ହାଇ ଲେଭେଲର ଶାଢ଼ୀ। ଦେଖୁନ୍, ଏଇଟା ହେଲା ଆଁଚଲ ଆଉ ବଡି ଦେଖୁନ୍। ଇ ଶାଢ଼ୀ ମାନେ ଦେଖୁନ୍ ପୁରା ଅଫିସିଆଲ ଶାଢ଼ୀ ଯେନ୍ଟା କହେସନ୍, ଇଟା ସେ ଶାଢ଼ୀ। ଏଟାର ଦାମ? 4500। ଏଇଟା ବି ଦେଖୁନ୍, ମାତ୍ର 4500 ଟଙ୍କା। ଆପଣଙ୍କୁ ବେଶୀ କଥା ନାଇଁ, ଆଜକାଲ ସବୁ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖା ହଉଛେ, ଆଉ ଯେନ୍ ଯେନ୍ ଶାଢ଼ୀ ଦେଖା ହଉଛେ ଦେଖୁନ୍, ଆପଣଙ୍କର ପୁରା ପସନ୍ଦ ହିଁ ଲାଗିଯିବା, ହେତ୍କି ବଢ଼ିଆ ବଢ଼ିଆ କ୍ୱାଲିଟି ଶାଢ଼ୀ ମାନେ ଆଭେଲେବଲ୍ ଅଛେ। ତାରପରେ ଦେଖୁନ୍, ଏଇଟା ବି ମିଡ୍ ରେଞ୍ଜରେ ଅଛେ ଶାଢ଼ୀ, ବହୁତ ହି ବଢ଼ିଆ ସୁନ୍ଦର ଶାଢ଼ୀ। ଏଇଟା ଦେଖିଲେ ଆଁଚଲ, ଆର୍ ତାର ବଡି ଦେଖୁନ୍, ଟେରାକୋଟାର ଡିଜାଇନରେ ଅଛେ, ଆର୍ କେନ୍ତା ପରଭା ଡିଜାଇନ ଅଛେ ଦେଖୁନ୍, ଟେରାକୋଟାର। ଆର୍ ଏଇଟା ଦେଖୁନ୍ ଶାଢ଼ୀର ଡିଜାଇନ ବହୁତ ହି ସୁନ୍ଦର ଲାଗୁଛେ। 5500। 5500 ଟଙ୍କାରେ। ଦେଖୁନ୍, ଇତାର କଫି କଲର ବି ଗୁଟେ ଆସିଛେ। ଟିକେ ଡିଜାଇନ ଅଲଗା। ବୋଇତ ଡିଜାଇନ ଅଛେ ଦେଖୁନ୍, କଫି କଲର ଆଉ ନର୍ତ୍ତକୀ ସଖୀ ମାନେ ଅଛନ୍। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ବି ଆଏବା। 5500। 5500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍, କ୍ୱାଲିଟି ବାଲା ଶାଢ଼ୀ। ଦେଖୁନ୍। ଆମେ ଯେନ୍ ଇଟା ବତାସୁଁ ରେଟ୍, ଇଟା ଆମର୍ ଅଫର ରେଟ୍ କାଟି କରି ହିଁ ବତାସୁଁ ଆଜ୍ଞା। ଫିକ୍ସ ରେଟ୍, ଇନ ଆଜ୍ଞା, ଇନ ଆସିକରି କହେସନ୍ କି ଅଫର ପରେ ଚଲୁଛେ, ଅଫର ଚଲୁଛେ ଆଜ୍ଞା। ଲେକିନ୍ ହେ ଯେନ୍ ରେଟ୍ ଆମେ ଧରି ନଉନି, ଇ ଶାଢ଼ୀ 7000, ଡିସକାଉଣ୍ଟ ହେଇକରି ଇଟା ଦେଖୁନ୍ 5000 ପଡ଼ଲା। ତାର ମାନେ ରେଟ୍ କାଟି କରି ହିଁ ପଡ଼ସି। ଦେଖୁନ୍, ଆର୍ ତାଙ୍କର ଦୁକାନେ ବି ଲେଖା ହେଇଛେ ଦେଖୁନ୍, ହୋଲସେଲ ରେଟ୍, ନୋ ବାର୍ଗେନିଂ ବୋଲି ପୁରା ଟୋଟାଲି ଲେଖା ହେଇଛେ। ଆପଣ ମାନେ ଯଦି ଆଉଛନ୍, ଆପଣ ମାଇଣ୍ଡ ସେଟ୍ ନେଇକରି ଆସବେ, ଯେନ୍ ରେଟ୍ ତାର ମାନେ କାଟି କରି କୁହାହେଲା, ଯେନ୍ଟା ଇନୁ କୁହାହେସି, ସେ ରେଟ୍ ହିଁ ଦିଆ ହେସି। ଫାଇନାଲ ରେଟ୍। ଦେଖୁନ୍, ଇଟା ଆଁଚଲ, ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ଦାମ କେତେ କହିଲେ? 5500। 5500। ତାର ଦାମ ହେଲା 6000 କି 6500 ଥିବା। ଦେଖୁନ୍, ଆଫ୍ଟର ଡିସକାଉଣ୍ଟ 5500 ପଡ଼ୁଛେ। ଇଟା ହିଁ ଦେଖୁନ୍, ଯେନ୍ ରେଟ୍‌ଟା ଆମର ସ୍କ୍ରିନ୍ ଉପରେ ଲେଖା ହଉଛେ, ସେଟା ହିଁ ଫାଇନାଲ ରେଟ୍ ହେ। ଇଟା ଦେଖୁନ୍। ଇଟା ବି ଦେଖୁନ୍, କେତେ ବଢ଼ିଆ ଧଳି ଆଁଚଲର ନୂଆ କଲର ଦେଖୁନ୍। ଇଟା ଦେଖୁନ୍, ଆଁଚଲ ପର୍ପଲ କଲରରେ ବହୁତ ହି ରେୟାର ଆସି, ବହୁତ କମ୍ ଆସି। ଆର୍ କଲର କମ୍ବିନେସନଟା ବହୁତ ହି ବଢ଼ିଆ ଲାଗୁଛେ। ବଡି ବି ଦେଖୁନ୍, ପୁରା ମ୍ୟାଚ୍ କରାହେଇଛେ। 4800 ଟଙ୍କା। ରେଟ୍ ବି ଦେଖୁନ୍, ଶୁଣୁନ୍ ଦେଖୁନ୍, ମାତ୍ର 4800 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ପୁରା ସବୁ ନୂଆ ନୂଆ ଡିଜାଇନ। ଇଟା ବି ଦେଖୁନ୍, ଟେରାକୋଟାର ଚକ ଡିଜାଇନ ଅଛେ। ଆଜି ଖାଲି ଲୋ ରେଞ୍ଜ ହିଁ ଦେଖାମି, ହାଇ ରେଞ୍ଜ ନାଇଁ ଦେଖାମି। ବଜେଟ୍ ଫ୍ରେଣ୍ଡଲିରେ ସବୁ ଲୋ ରେଞ୍ଜରେ ସବୁ ଦେଖାମା। 4000, 5000ରେ ନେବାର୍ ଲାଗି ଚାହେଁସନ୍। ଇଟା ଦେଖୁନ୍, ଆଁଚଲର ବି ମାଛ ମାନେ ବି ଅଲଗା ଅଲଗା। 4000, 5000, 5500, ଏବେ 6000 ଭିତରେ। ଆଜିକା 6000 ଭିତରେ। 6000 ନାଇଁ ଦେଖୁଁ, 6000 ତକ୍ ବି ନାଇଁ ଯାଉଁ। 6000 ଭିତରେ ବେଷ୍ଟ କ୍ୱାଲିଟି ଶାଢ଼ୀ ଦେଖା ହେବା। ଦେଖୁନ୍, ଇଟା 5000 ଟଙ୍କା। 5000 ଟଙ୍କା ଦେଖୁନ୍। ଦେଖୁନ୍, ଇଟା ଗୁଟେ। 5500 ଶାଢ଼ୀ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ 5000 ଟଙ୍କାରେ। ଦେଖୁନ୍, ଇଟା ଗୁଟେ ଆଁଚଲ ଦେଖୁନ୍ ଇତାର। ଦେଖୁନ୍, ଇଟା ଆଁଚଲ। ତାର ଧଡ଼ିଟା ଦେଖୁନ୍। ଇଟା ରଜ ସ୍ପେଶାଲ, ଶୀତଳ ଷଷ୍ଠୀ ସ୍ପେଶାଲ। ଆମର ଇନୁ ଶୀତଳ ଷଷ୍ଠୀ ବି ହେତି, ଯେନ୍ ମାନେ ଦରକାର। ଜାନିଥିବେ ନନ୍ଦପଡ଼ା ଶୀତଳ ଷଷ୍ଠୀ କେତେ ଫେମସ୍ ଯେ, ଆପଣ ମାନେ ବି ଦେଖି ଆସନ୍। ପୁରୁଣା ଜାଗା। ପୁରୁଣା ଜାଗା। 5000। 5000 ଟଙ୍କା। ଆଉ ଯେ ନନ୍ଦପଡ଼ା ଶୀତଳ ଷଷ୍ଠୀ ଅଛି, ଶିବ ମନ୍ଦିର ପାଖେ ହିଁ ତାଙ୍କର ଦୁକାନ ଅଛି। ଶିବ ମନ୍ଦିର ଜଷ୍ଟ 100ରୁ 150 ମିଟର ଦୂରିଆ ହେବା, ଯେନ୍ ଅଙ୍ଗନବାଡ଼ି ଅଛି, ଅଙ୍ଗନବାଡ଼ିର ବ୍ୟାକ୍ ସାଇଡ୍ ହିଁ ତାଙ୍କର ଦୁକାନ ଅଛି, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣ ଗୁଗଲ ମ୍ୟାପ୍‌ରେ ସର୍ଚ୍ଚ କରିଦେବେ। ଆଉ ଯେନ୍ ଶୀତଳ ଷଷ୍ଠୀ ଦେଖି ଯାଉଛନ୍ ବି, ତାଙ୍କର ଦୁକାନକେ ବୁଲି ବୁଲା ଆସବେ, କେତେ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମିଲୁଛେ, ଦେଖିକି ନେବେ। ଦେଖୁନ୍। ଏ ଦେଖିଲେ ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଲାଗୁଛେ। ଏଇଟା ବି 4800 ଟଙ୍କା। ରେଟ୍ ଦେଖୁନ୍, ମାତ୍ର 4800 ଟଙ୍କା। ଦେଖୁନ୍, ପାଟ ଧଡ଼ିରେ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, କଲର ତ ବହୁତ ବଢ଼ିଆ ଅଛେ। ତାରପରେ ଦେଖୁନ୍, ଏଟା ଗୁଟେ ମେହେନ୍ଦି କଲରରେ, ବହୁତ ରେୟାର ଆସି ଦେଖୁନ୍ ମେହେନ୍ଦି କଲରରେ। ଆଉ ତାର ଚାହିଦା ବି ବହୁତ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଇତାର ଦୁଇ ତିନିଟା କଲର ବାହାରବା। ଆଉ ବଡି ଦେଖୁନ୍, ଇତାର ଦୁଇ ତିନିଟା କଲର ଆଭେଲେବଲ ହେଇଯିବା। ଦେଖୁନ୍, କେତେ ବଢ଼ିଆ ଡିଜାଇନ ଅଛି। 4300। ରେଟ୍ ଶୁଣୁନ୍, ଦେଖୁନ୍, ମାତ୍ର 4000। କପଡ଼ା ବି ବହୁତ ସ୍ମୁଥ ଅଛେ, ରେଟ୍ ବି। ଇ ଯେତେ ଶାଢ଼ୀ ମୁଇଁ ଦେଖଉଛେଁ, ସବୁ 120, 120। 120, 120 ସୂତା। ଆଉ ଗୁଟେ ଜିନିଷ, ଆଉ ମୁଇଁ ରିପିଟ କରିଦଉଛେଁ ଆମର ଆଡ୍ରେସଟା, ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ଇଣ୍ଟ୍ରୋଡକ୍ସନରେ ମାନେ ବହୁତ ଲୋକ କୁଷ୍ଟାପଡ଼ା ପଲେଇ ଯାଏସନ୍, ରେମେଣ୍ଡା ପଲେଇ ଯାଏସନ୍ ଆଜ୍ଞା, ସେନକେ ନାଇଁ ଯିବେ, ସମ୍ବଲପୁର ନନ୍ଦପଡ଼ାକେ ଆଇବେ ବେଲେ ହିଁ ପାଇପାରବେ। ଆଉ ଯଦି ନାଇଁ ଜାନବେ, ଫୋନ କରବେ, ଫୋନ ନମ୍ବର ଦିଆ ହେଇଛେ, ଆପଣଙ୍କୁ ବତେଇ ଦିଆଯିବା। ବତେଇ ଦିଆଯିବା। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏଟା ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ଏଟା ପ୍ରାଇସ୍? 5000। 5000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। 4500। ନା, ଏଟା 5000 କହିଥିଲେ, 5000ର ଶାଢ଼ୀ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ 4500 ଟଙ୍କା ଲାଗବା। ଗୁଟେ ଏଇଟା ଦେଖୁନ୍। ଏଇଟା ଦେଖୁନ୍, ୟେଲୋ କଲରରେ ଅଛେ, ଆଉ ରେଡ୍ କଲରର କମ୍ବିନେସନରେ ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଏଟା ବି। ବକ୍ସ ଡିଜାଇନରେ କେବେ ବ୍ଲାଉଜ ପିସ୍ ନା ଆସେ, ଏଥି ବ୍ଲାଉଜ ପିସ୍। ଏଥି ବ୍ଲାଉଜ ପିସ୍ ବି ଆସବା ଦେଖୁନ୍ ବକ୍ସ ଡିଜାଇନରେ। ଆଉ 4800 ଟଙ୍କା। ରେଟ୍ ଶୁଣୁନ୍ ଦେଖୁନ୍, ମାତ୍ର 4800 ଟଙ୍କାରେ ବହୁତ ହି ସୁନ୍ଦର ମିଲନଟେ। ଆଜି ଆମେ ଟିକେ ୟୁନିକ୍ ବନାମା, ନାଇଁ ଦେଖେଁ ଭାବିଥିଲି, ଲେକିନ୍ ଷ୍ଟାର ସପ୍ଟା ଯୁଡ଼େ ବି ଦେଖେଇଦେମା। ଦେଖେଇଦେମା। ଯେହେତୁ ଗଲା ହପ୍ତାର ଭିଡିଓରେ ଏତ୍କି ଡିମାଣ୍ଡ ଆସଲା, ଏତ୍କି ଅର୍ଡର ଆସଲା ଯେ ଏଇଟା ବି ଦେଖୁନ୍, ନୂଆ ଡିଜାଇନର ଷ୍ଟାର ସପ୍ଟା। ନେକ୍ସଟ ଭିଡିଓରେ ଦେମି ଭାବୁଥିଲି, ଲେକିନ୍ ଆଜି ଇହାଦିନେ ଇ ଭିଡିଓରେ ହିଁ ଦେଇ ଦଉଛେ। ଦେଇ ଦିଆ ହଉଛେ, ଶୀତ ଷଷ୍ଠୀ। ଏଥି ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, ଏଇଟା ଆଞ୍ଚଲ। ନୂଆ ଟାଇପର ଷ୍ଟାର ସପ୍ଟା ଆସିଛେ ଦେଖୁନ୍। ଆଉ ଦେଖୁନ୍, ବଡି ସାରା ଷ୍ଟାର ସପ୍ଟା ଅଛେ, କଲସର ଡିଜାଇନ ଅଛେ, ଆଉ ଅଲଗା ହିଁ ଲାଗୁଛେ, ସବୁ ଷ୍ଟାର ସପ୍ଟା ନୁ ଏଇଟା ଅଲଗା ହିଁ ଲାଗୁଛେ। ମାତ୍ର 5600 ଟଙ୍କା। ମାତ୍ର? ହଁ। 5600 ଟଙ୍କାରେ ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଦେଖୁନ୍। ତାର ଯୁଡ଼େ କଲର ଆସିଛେ। ବିଶ୍ୱାସ ନାଇଁ ଲାଗେ, ମୁଇଁ କିଛି ନାଇଁ, 7-8 ହଜାର କହେବେ କିନ୍ତୁ ଦେଖୁନ୍, 5600 ଦେଖୁନ୍, ଟ୍ରିପଲ ଲାଇନ ଷ୍ଟାର ସପ୍ଟା। ଟ୍ରିପଲ ଲାଇନ ଷ୍ଟାର ସପ୍ଟା ଅଛେ। ଏଟା ଯୁଡ଼େ କଲର ଅପସନ ଆଭେଲେବଲ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଆପଣମାନେ ବୁକିଂ କରୁନ୍। ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ, ଆର୍ ରେଟ୍ ଶୁଣୁନ୍, ମାତ୍ର 5600 ଟଙ୍କାରେ ଦେଖୁନ୍। ଏଥି ବ୍ଲାଉଜ ପିସ୍ ନା ଆସେ। ଏଥି ବ୍ଲାଉଜ ପିସ୍ ନା ଆସେ, ଝନେ ତ ନେଇକରି 8000 ବିକଲେ ବି ଚଲବା, ଯେତ୍କି ବଢ଼ିଆ ସୁନ୍ଦର ଦିଶୁଛେ ଶାଢ଼ୀ। ଦେଖୁନ୍, ଆପଣମାନେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଶିବାନୀ ମେହେର ନାନୀଙ୍କର ଦୁକାନ ଦେଖୁନ୍, ମାତ୍ର 5600 ଟଙ୍କାରେ ନେଇକରି ଆରାମସେ ଏଟା ବହୁତ ହି ବଢ଼ିଆ ପ୍ରଫିଟରେ ରହିବେ, ଯେହେତୁ ଅଫର ଚାଲିଛେ। ଜଲଦି ଜଲଦି ବୁକିଂ କରୁନ୍, ଦୁଇ ପିସ୍ ହିଁ ତାର ଷ୍ଟକ୍ ଆଭେଲେବଲ ଅଛେ, ଭିଡିଓ ଛାଡ଼ଲା ମାତ୍ରକେ ଏ ବୁକିଂ ହେଇଯିବା। ଆର୍ ସେଥିର୍ଲାଗି ବୋଲି ଦେଖୁନ୍, ଯେ ଯାହାର ଆଖ ତାହାର ପାଗ୍। ଆପଣମାନେ ଦେଖୁଛନ୍ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଏକ ସେ ଏକ। ଏକ ସେ ଏକ କଲେକ୍ସନ ଦେଖା ହଉଛେ ଶୀତ ଷଷ୍ଠୀ ଅଫର ଦାମରେ। ଟିକେ ବାହାର କରି ଦଉଛେଁ। ମୟୂର ଡିଜାଇନ। ମୟୂର ଡିଜାଇନରେ ଅଛେ ଦେଖୁନ୍, ଏଇଟା ମାନେ ଦେଖୁନ୍ ବଜେଟରେ ଏଇ ଶାଢ଼ୀ ମାନେ ବହୁତ ଏ ସବୁ ବଜେଟ ଫ୍ରେଣ୍ଡଲି। ଫ୍ରେଣ୍ଡଲି ଶାଢ଼ୀ ମାନେ। ଦେଖୁନ୍ କେତେ ବଢ଼ିଆ। ସବୁ ଏଥି ବ୍ଲାଉଜ ପିସ୍ ଅଛେ। ଏଇଟା ବି 4500 ଟଙ୍କା। ଏଇଟା ଦେଖୁନ୍, ମାତ୍ର 4500। 4500 ନାଇଁ, ଆଜି ଆଉ ଟିକେ ଅଫର ଦେମେ, 4300। 4300 ଟଙ୍କା ଦେଖୁନ୍, ଆପଣଙ୍କର ସ୍ପେଶାଲ ଅଫର, ଯେହେତୁ ଶୀତ ଷଷ୍ଠୀ ଆସିଛେ, ଆଉ ସ୍ପେଶାଲ ନନ୍ଦପଡ଼ାରେ ହିଁ ଦୁକାନ ଯେହେତୁ ଅଛେ, ଶୀତ ଷଷ୍ଠୀର ଫାଇଦା ଉଠଉନ୍ ଆଉ ନନ୍ଦପଡ଼ାରୁ ଆସିକରି ତାଙ୍କର ଦୁକାନରୁ ଏଇଟା ନେଇକରି ଯାଉନ୍। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଇଧାର ଗୁଟେ ୟେଲୋ କଲର ଦେଖେଇଥିଲା, ଏଇଟା ତାର ରାମା ଗ୍ରୀନ କଲର। ଆଉ ବଡି ଟିକେ ଆଗରୁ ଦେଖେଇଥିଲା। ୟେଲୋ କଲର ଯେ ଦେଖିଥିଲା, ବହୁତ ସାଇନିଂ ଆଉଥିଲା, ଯେ ନବକୋଟି ଟାଇପର ବୋଲୁଥିଲି, ଦେଖୁନ୍, ହେତିର୍ ଏଇଟା ଦେଖୁନ୍, ରାମା ଗ୍ରୀନ କଲର ଅଛେ। ଏଇଟା ବି 5400। ଏଇଟା ବି ଦେଖୁନ୍, 5400, ମାଛ ଧଡ଼ିରେ ଅଛେ। ଆପଣମାନେ ଦେଖୁଥାଉନ୍, ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଏଇଟା ଦେଖୁନ୍, ଆପଣମାନେ ଅର୍ଡର କରିପାରବେ, ଅନଲାଇନ ବି ମଗେଇ ପାରବେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି କ୍ୱାଲିଟି ଲାଗୁଛେ। ଆଉ ଗୁଟେ ଜିନିଷ, ଆମେ ଭୁଲରେ ବି ଯଦି ରେଟ୍ ଅଧିକା କହି ବି ଦେଇଥିମୁ, ବେଲେ ଆମେ କାଟି କରି ଲୋକକୁ ଦେଇ ଦେସୁନ୍। ଦେଖୁନ୍, ଯଦି ଆପଣ 4200। ଏଇଟା 4200 ଟଙ୍କା। ଧରି ନଉନ୍, ଏଇଟା ଯଦି 4500 କି 5000 କି ଜହ ବତେଇ ଦେଇଥିବେ ବେଲେ, ଆପଣ ଯଦି ରେଟ୍ ଯଦି ଅଧିକା କୁହା ହେଇଥିବା, ଯଦି ଆପଣ ଅର୍ଡର କରିବେ ବେଲେ ଆପଣଙ୍କୁ ପୁରା ସଠିକ୍ ରେଟ୍ ଲାଗିଯିବା। ଏଇଟା ଗୁଟେ ଦେଖୁନ୍, ଗୁଟେ ଲାଇଟ୍ କଲର ଦେଖିଦେନ୍, ତାର ବ୍ଲୁ କଲର। ସେ ଗଛର ଲହ ଡିଜାଇନ ଟାଇପର ଅଛେ। ଆଉ ଏଇ ଡିଜାଇନର ଏখানে ବହୁତ ଚଲୁଛେ। ଶାଢ଼ୀର ସାଇନିଂ ଦେଖୁନ୍। ଧଡ଼ି ଦେଖୁନ୍, ମେହେନ୍ଦି ଧଡ଼ିରେ ଅଛେ। ମେହେନ୍ଦି ଆଞ୍ଚଲ ଅଛେ। ଆଉ ବଢିଆ ଦେଖୁନ୍, ମେହେନ୍ଦି ଧଡ଼ି ଆଞ୍ଚଲରେ ବହୁତ ହି ସୁନ୍ଦର ଲାଗୁଛେ। 5500। 5500 ଟଙ୍କାରେ ଦେଖୁନ୍, ବହୁତ ହି ବଢିଆ କ୍ୱାଲିଟି ଆଉ ସୁନ୍ଦର ଲାଗୁଛେ ଶାଢ଼ୀ କଲେକ୍ସନଟା। ଗୋଟେ ପିଙ୍କ କଲରରେ ଦେଖମା। ବେବି ପିଙ୍କ କଲର ଲୋକର ପୁରା ଚାହିଦା ହେ। ବେବି ପିଙ୍କ କଲରରେ ଦେଖୁନ୍, ଏଇଟା ସବୁ ବଜେଟରେ ଅଛେ। ରେଟ୍ ମାନେ ପୁରା ଏକଦମ ଆପଣଙ୍କୁ ପୁରା ପସନ୍ଦ ଲାଗଲା ବତିଆ ରେଟ୍ ମାନେ। ଦେଖୁନ୍, ଏଇଟା ଆଞ୍ଚଲ। ଆଉ ସବୁ 120, 120। ଆଉ ସବୁ ସୂତା 120, 120ର ନମ୍ବର 1 କ୍ୱାଲିଟି ସମ୍ବଲପୁର ଶାଢ଼ୀ। 5000 ଟଙ୍କା। 5000 ଟଙ୍କା। ଦେଖୁନ୍, କେତେ ବଢିଆ ଚକ୍ର ଚକ୍ର ଡିଜାଇନ ଦେଖୁନ୍, ବଡରୁ ସାନ ଯାକ ଅଛେ। ମିଲନ ଶାଢ଼ୀଟେ ଦେଖମା। ଏଇଟା ଗୋଟେ ମିଲନ ଡିଜାଇନ, ପେରେ ପେରେ ମଡେଲର ଅଛେ ଦେଖୁନ୍। ପାଟ ଧଡ଼ିରେ ଅଛେ, ଆଉ ଇ ଶାଢ଼ୀର 10 ପିସ୍ ଆସିଥିଲା କାଲି। ଏତ୍କି ମାତ୍ର ଗୁଟେ ପିସ୍ ବଞ୍ଚିଛେ। ଆଉ ଫେର୍ ଆସୁଛେ, ଇହାଚିନି ଜଷ୍ଟ ବୁନକରକେ ଫୋନ କରାହେଇଥିଲା, ସେ ପଠଉଛେ। ଦେଖୁନ୍, ଏଟା ଆଞ୍ଚଲ ଆଉ ବଡି ଦେଖୁନ୍। ଇ ଶାଢ଼ୀର ଏତ୍କି ବ୍ଲାଉଜ ପିସ୍ ବି ଆଏସି। ବ୍ଲାଉଜ ପିସ୍ ବି ଆସିକି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଡିଜାଇନ ଅଛେ। 5600 ଟଙ୍କା। ରେଟ୍ ବି ଶୁନୁନ୍, ମାତ୍ର 5600ରେ ଦେଖୁନ୍, ପିନ୍ଧିଥିବେ ବେଲେ ପଚରଉଥିବେ କେନ ଆନିଛୁ ବୋଲି ଶାଢ଼ୀଟା। ପୁରା ସାଇନିଂ ହଉଛେ ଶାଢ଼ୀ ମାନେ, ଆଉ କ୍ୱାଲିଟି ଦିଛେ। ତାରପରେ ଦେଖମା। ଡବଲ ଧଡ଼ି ଦେଖୁନ୍, କେତେ ୟୁନିକ୍ ଲାଗୁଛେ। ଡବଲ ଧଡ଼ି ଦେଖୁନ୍, ୟୁନିକ୍ ଧଡ଼ି। ଆଉ ଧଡ଼ି ଭିତରେ ବି ଦେଖୁନ୍, ସପ୍ଟା ଡିଜାଇନ ଅଛେ। କେତେ ୟୁନିକ୍ ଲାଗୁଛେ ଶାଢ଼ୀଟା। ଏଇଟା ସପ୍ଟା ଡିଜାଇନ ଅଛେ। ଆଞ୍ଚଲ ବି ଦେଖୁନ୍। ବାରିକି କାମ ହେଇଛେ। ପୁରା ବାରିକି କାମ, ଏଥି ବ୍ଲାଉଜ ପିସ୍ ବି ବହୁତ ବଢ଼ିଆ ଅଛେ। ସପ୍ଟା ଡିଜାଇନରେ ବ୍ଲାଉଜ ପିସ୍ ନା ଅଛି, ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ। ଆଉ ବହୁତ ହେଭି କାମ ଅଛି ଦେଖୁନ୍। ଧଡ଼ି ମାନେ ମାତ୍ର 5200 ଟଙ୍କା। ଦେଖୁନ୍, ରେଟ୍ ବି ଶୁନୁନ୍, 5200 ଟଙ୍କାରେ ଦେଖୁନ୍, ସପ୍ଟା ଡିଜାଇନ ଥାଇକରି ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଏଇଟା ତ ଆମର ଗୋଟେ ଫେମସ୍ ଶାଢ଼ୀ ହେ। ଆର ଥର ଦୁଇ ପିସ୍ ଆସିଥିଲା, ଏଇଥର ଗୋଟେ ପିସ୍। ଗୋଟେ ପିସ୍ ଆସିଛେ ଦେଖୁନ୍। ଦେଖୁନ୍, ବହୁତ ଚର୍ଚ୍ଚାରେ ରହିସି ଇ ଶାଢ଼ୀ। ଇ ଶାଢ଼ୀଟା ସବୁବେଲେ ଚର୍ଚ୍ଚାରେ ରହିସି, ଆଏଲେ କି ପହଲା ସରସି, ଭିଡିଓ ଛାଡ଼ବାର ବେଲ୍ ହିଁ ଲାଗ୍ସି ଦେଖୁନ୍, ଏଇଟା ଦେଖୁନ୍। ବୁନକର ଗୁଟେ ଯୁଡ଼େ ହିଁ ଦେସି ହପ୍ତାକୁ। ହାଇ କ୍ୱାଲିଟି ଲେଭେଲ ଶାଢ଼ୀ ଆପଣ କାହିଁ ଖୋଜିବେ ଆପଣ। ଦେଖୁନ୍, କେତେ ବଢ଼ିଆ, ପୁରା ସେ ପାଟ ବାଇ ସାଇନିଂ ଆଉଛେ ଦେଖୁନ୍, ରାମା ଗ୍ରୀନ କଲର, ଗୁଟେ ସାଇଡ୍ ନୁ ଗୁଟେ କଲର ଦେଇଛେ ଦେଖୁନ୍, ଧଡ଼ି ବି ପାଟ ଧଡ଼ି ଅଛେ, କେତେ ୟୁନିକ୍ ଦେଇଛେ ଶାଢ଼ୀ। ଆର୍ ରେଟ୍ ବି ପୁରା 5400। ରେଟ୍ ବି ଦେଖୁନ୍ ପୁରା ଶସ୍ତା, ମାତ୍ର 5400ରେ ଏନ୍ତା ଶାଢ଼ୀ ମିଲବା ବେଲେ କେନ୍ ନାଇଁ ନେବେ ଲୋକ୍? ତାକେ ଫଲୋ କରି କରି ଏଇଟା ବି ଗୁଟେ ବନା ହେଇଛେ। ଦେଖୁନ୍। ହେ କନସେପ୍ଟରେ ଏଇଟା ବି ବନିଛେ ଦେଖୁନ୍। ଏଇଟା ବି ଦେଖୁନ୍, ସପ୍ଟା ଡିଜାଇନ ଅଛେ, ଦୁଇ ଲାଇନ ସପ୍ଟା ଅଛେ। ଏଇଟା ବି ଦେଖୁନ୍, ପାଟ ଧଡ଼ି ଅଛେ। ଏଇଠି ଆଉ ଟିକେ ଏକ୍ସଟ୍ରା କାମ କରା ହେଇଛେ। ଆର୍ ତାର ଦେଖୁନ୍ ଆଞ୍ଚଲ ଦେଖୁନ୍। ପ୍ଲସ୍ ରାମା ଗ୍ରୀନ କଲର ଅଛେ, ଯେନ୍ଟା ଗୋଲ ଗୋଲ ଫୁଲ ଆଞ୍ଚଲ ନା ଆସେ ଏଇଥି। ଦେଖୁନ୍, ଏଇଟା ହେଲା ଆଞ୍ଚଲ। ୟୁନିକ୍ ଆଞ୍ଚଲ ଆଏ। ଏଇଟା ବି 5400। ଏଇଟା ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 5400 ଟଙ୍କାରେ ବହୁତ ହି ସୁନ୍ଦର କଲର କମ୍ବିନେସନରେ ବହୁତ ହି ବଢ଼ିଆ ଶାଢ଼ୀ। ପିଙ୍କ କଲରରେ ଦେଖୁନ୍। ପୁରା ଡବଲ ଧଡ଼ିର ଏଇଟା ୟୁନିକ୍ ପିସ୍ ମାନେ। ବହୁତ ମାଙ୍ଗ ରହେସି ଏ ସବୁ। ଇଟା ଆମେ ଭିଡିଓରେ ଦେଖେଇ ବି ନାଇଁ ପାରୁଁ ହଡ଼ବଡ଼ି ଚକ୍କରରେ। ଇଟା ଲୋକ୍ ଘରୁ ନେଇ ଯାଏସନ୍। ଘରୁ ନେଇ ଆସନ୍, ଆଏବାର ବେଲ୍ ଲାଗ୍ସି ଦେଖୁନ୍। 5400। 5400 ଟଙ୍କା। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ। ରାମା ଗ୍ରୀନ ଗୁଟେ ଅଛେ। ଆପଣ ମାନେ ଏଇ କଲେକ୍ସନ ମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଆପଣ ମାନେ ଜଲ୍ଦି ଜଲ୍ଦି ପହଞ୍ଚି ଯିବେ ବେଲେ ସବୁ ଷ୍ଟକ୍ ମାନେ ପାଇ ପାରବେ। ଏଇଟା ଦେଖିଲେ ବେବି ପିଙ୍କରେ ଥିଲା, ଏଇଟା ଦେଖୁନ୍ ରାମା ଗ୍ରୀନ କଲର ଅଛି, ସେମ୍ ଶାଢ଼ୀ। Same design, same. Same ଶାଢ଼ୀ, ସେମ୍ ଡିଜାଇନ, ପ୍ରାଇସ୍ ବି ପୁରା ସେମ୍ ରହେବା। ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଏଟାର ଦାମ। 5400। ଏଇଟା ବି ଦେଖୁନ୍, 5400 ଟଙ୍କାରେ। ଏଇଟା ଗୁଟେ ଦେଖୁନ୍। ପର୍ପଲ କଲରରେ ଆସିଛେ, ବାଇଗନୀ କଲରରେ। କେତେ ସାଇନିଂ ଅଛେ ଶାଢ଼ୀ। ପୁରା ସେ ହାଇ କ୍ୱାଲିଟି ଶାଢ଼ୀ ଯେନ୍ 8-9 ହଜାର ଟଙ୍କା ଶାଢ଼ୀ ଆସି ଯେନ୍ତା, ହେନ୍ତା ଦିଶୁଛେ ଦେଖୁନ୍। କଲର କମ୍ବିନେସନ, ଶାଢ଼ୀର ଡିଜାଇନ ଦେଖୁନ୍। ଏଇଟା ପହଲା ମେହେନ୍ଦି କଲରରେ ଆସୁଥିଲା, ଇହାଚିନି ପର୍ପଲ କଲର କରାହେଇଛେ। ପୁରା କଟନ ପାଟ ପିନ୍ଧଲା ଏନ୍ତା ସାଇନିଂ। ସେ ବାପ୍ତା ପାଟ ଯେଟା ହଉଛେ କଟନ ପାଟ, ହେନ୍ତା ହିଁ ପୁରା ଲାଗବା ଦେଖୁନ୍। ପୁରା ହେନ୍ତି ସାଇନିଂ ମାନେ। ଲେକିନ୍ ପିଓର ସମ୍ବଲପୁର ଶାଢ଼ୀ ଦେଖୁନ୍ କେତେ ସାଇନିଂ ବାଲା ବନଉଛନ୍, ବହୁତ ହି ବଢ଼ିଆ ଖାସିୟତ ଦିଶୁଛେ ଶାଢ଼ୀ ମାନେ। 5300। ଦେଖୁନ୍, ରେଟ୍ ବି ଶୁଣୁନ୍, ମାତ୍ର 5300 ଟଙ୍କା। ଏଟା ବି ହେନ୍ତି ସାଇନିଂ ଆଇବା, କଟନ ପାଟ। ଏଟା ବି ଡବଲ କଲର ଅଛେ, ଦେଖୁନ୍, ବହୁତ ବଢ଼ିଆ ସାଇନିଂ ହଉଛେ, ଏଟା ବି କଟନ ପାଟର ଭଲିଆ ସାଇନିଂ ଆଇବା। ଦେଖୁନ୍, ସବୁ ବଜେଟ୍ ଫ୍ରେଣ୍ଡଲି ଅଛେ। ଏଟା ଦେଖୁନ୍ ଆଞ୍ଚଲ। ସବୁ 6000 ଭିତରେ ଅଛେ। ଦେଖୁନ୍, ଆଜିର ଭିଡିଓରେ ଯାହା ଯାହା ଦେଖାଇଛେ ସବୁ 6000 ଭିତରେ। 5300। 5300 ଟଙ୍କା। ଏତ୍କି ଶାଢ଼ୀ ଅଛେ, ଦେଖାମି ବେଲେ ତ ଗୁଟେ ଘଣ୍ଟା ଭିଡିଓ ବି ବନାଲେ ବି ନାଇଁ ସରେ, ଆଉ ଆପଣ ମାନେ ଜହ ଲମ୍ବା ଭିଡିଓ ହେଲା ବୋର ହେଇଯାସନ୍, ସେଥିଲାଗି ବୋଲି ଦେଖୁନ୍ ଲିମିଟେଡ୍ କଲେକ୍ସନ ଦେଖାହେଇଛେ, ଆଉ ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଦେଖାହେଇଛେ। ଆଉ ଭିଜିଟ୍ କରବେ ବେଲେ ଆଉ ବି ହଜାର ହଜାର କଲେକ୍ସନ ଅଛେ, ଆପଣ ମାନେ କେନ୍ଟା ନେମି କାଣା ନେମି ବୋଲି କନଫ୍ୟୁଜ ହେଇଯିବେ, ହେତ୍କି ସାରା କଲେକ୍ସନ ଅଛେ। ଆଉ ଆପଣଙ୍କୁ ଫେର୍ କା କହି ଦିଆଯାଉଛି, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଆଉ ଯେନ୍ ମାନେ ବି ଯଦି ଆସି ନା ପାରନ୍, ଦେଖୁନ୍, ଇ ଭିତରୁ ଯେନ୍ ସେଟା ବି ପସନ୍ଦ ହେଲା, ଆପଣ ହ୍ୱାଟ୍ସଆପ୍ରେ ସ୍କ୍ରିନସଟ୍ ପଠାବେ, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆଉ ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ୍ ବି ଅର୍ଡର କରିପାରବେ। ଆଉ ଯେନ୍ ମାନେ ବି ଆସୁଛନ୍ ତାଙ୍କର ଦୁକାନକେ, ତାଙ୍କର ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ଦେଖୁନ୍, ଏଇଟା ବି ଗୁଟେ ଦେଖେଇ ଦଉଛେ, ଏଇଟା ବି ନୂଆ ଡିଜାଇନଟେ ଆସିଛେ। ପେପର ବର୍ଡର ଥାନରେ ଆସିଛେ ଯେନ୍ ଡିଜାଇନ ଦେଖୁନ୍, ଏଥି ଧଡ଼ି ଥାଇକରି। ଧଡ଼ି ଆସିଛେ। ବହୁତ ହି ବଢ଼ିଆ, ଏଇ ଶାଢ଼ୀ ବି ବହୁତ ପସନ୍ଦ କରସନ୍। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଞ୍ଚଲ ବି ଅଲଗା ବନା ହେଇଛେ। ଅଲଗା ଷ୍ଟାଇଲ୍ ଅଛେ ଆଞ୍ଚଲ। ଅଲଗା। ଆଉ ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ମାତ୍ର 5000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5000 ଟଙ୍କାରେ ବହୁତ ହି ସୁନ୍ଦର। ଯେତ୍କି ଅଛେ, ଦେଖଉଥିମି ବେଲେ ସରେ ବି ନାଇଁ, ଦେଖୁନ୍। ସରେ ବି ନାଇଁ, ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ, ଦେଖୁନ୍, ଏଇଟା ବି ସପ୍ଟା ଡିଜାଇନର ଅଛେ। ଦେଖୁନ୍। ଏ ଦେଖୁନ୍, 4500 ଟଙ୍କା। ଆଞ୍ଚଲ ଦେଖୁନ୍, ମାତ୍ର 4500 ଟଙ୍କା। ଲାଲ କଲର ନୁହେଁ, ଏଇଟା ଆମର ଗାଜର କଲର। ଗାଜର କଲର ଏଇଟା ଅଛେ, ଦେଖୁନ୍, ସପ୍ଟା ଡିଜାଇନ ଥାଇକରି। ଦେଖୁନ୍, ଆମେ ଯେନ୍ଟା ଦେଖବେ, ଦେଖୁନ୍, ସେଟା ପସନ୍ଦ ଲାଗବା। ଦେଖୁନ୍, ସବୁ ୟୁନିକ୍ ୟୁନିକ୍ କନସେପ୍ଟ ଅଛେ, ୟୁନିକ୍ ୟୁନିକ୍ ଡିଜାଇନ ଅଛେ। ଇହାଦେ ନାଇଁ ଦେଖାଲେ ଆଉ ଯୁଡ଼େ ଭିଡିଓ ବନି। ଯୁଡ଼େ ଭିଡିଓ ବନିଯିବା, ଦେଖୁନ୍। ଦେଖୁନ୍। ଖାଲି ଉପରୁ ଉପରୁ ଗୁଟେ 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 ବାହାର କରିଛନ୍। ଦେଖୁନ୍, କେତେ ସାରା ଷ୍ଟକ୍ ଅଛେ ଯେ ଆପଣଙ୍କୁ ସ୍ପେଶାଲ ଭିଡିଓ ହେଇଗଲାନ, ସେଥିରଟା ବି। 4600। 4600 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ସମ୍ବଲପୁରୀ ଶାଢ଼ୀ ମିଲୁଛି, ଦେଖୁନ୍, କେତେ ଶସ୍ତା ଦାମ। ଆମର ପାଖେ 500 ଟଙ୍କାରେ ମିଲି ଯାଏସି, ପେଚୱାର୍କ ଶାଢ଼ୀ 1000 ଟଙ୍କାରେ ମିଲି ଯାଏସି। ପେଚୱାର୍କ ଶାଢ଼ୀ ଦେଖୁନ୍, 1000ରେ 500 ଟଙ୍କା। ଡ୍ରେସ୍ ପିସ୍ ମାନେ 650 ଟଙ୍କାନୁ ଶୁରୁ ହେଇଯାଏସି। ତାପରେ ଏନ୍ତି ଏଟା ନେବେ ଏସ୍ ମଡେଲ, ଦୁନିଆ ତ ଜାନୁଛେ 2600 ଟଙ୍କା, 2700 ଟଙ୍କାରେ ଶୁରୁ ହେଇଯାଏସି। ହଁ। ଇଆଡ଼େ ଇଟା ଅଛେ 1700, 1800 ଟଙ୍କା। ଡ୍ରେସ ସେଟ୍ ମାନେ ଅଛେ, ସବୁ କଲେକ୍ସନ ଆପଣ ମାନେ ଧୁତି ଗାମଛା ନୁ ନେଇକରି ଯାହା ଟୋଟାଲ ଲାଗ୍ସି ସବୁ ବେଙ୍ଗଲୋରୀ ଟିସୁ ପେଚୱାର୍କ ଯାହା ଯାହା ଅଛେ ସବୁ କଲେକ୍ସନ ଆପଣ ମାନେ ଏଇ ଗୁଟେ ଦୁକାନେ ପାଇଯିବେ। ସେଥିଲାଗି ବି କହେସି ତାଙ୍କର ଦୁକାନକେ ଭିଜିଟ କରୁନ୍ ଯେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ନିଜେ ନିଜେ ଟଚ୍ କରିକି, ନିଜେ ନିଜେ ଆପଣ ଫିଲ୍ କରିକି ସବୁ କଲେକ୍ସନ ମାନେ ଆପଣ ମାନେ ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ଯଦି ବି ଯେନ୍ସି ପ୍ରକାର ଡାଉଟ୍ ରହେଲା, ଯଦି ଜାନି ନା ପାରଲେ ରାସ୍ତାଘାଟ, ତାଙ୍କର ନମ୍ବରକେ କଲ୍ କରବେ ଯେ ଆପଣଙ୍କୁ ଡାଉଟ୍ଟା କ୍ଲିୟର କରି ଦିଆହେବା। ଆପଣ ମାନେ ବି ଅନଲାଇନ୍ ବି ମଗେଇ ପାରବେ। ଯେନ୍ସି ଶାଢ଼ୀ ପସନ୍ଦ ଲାଗୁଛେ ସ୍କ୍ରିନଶଟ ପଠେଇକରି ଆପଣ ମାନେ ଅନଲାଇନ୍ ଅର୍ଡର କରୁନ୍। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଜରୁର ସବସ୍କ୍ରାଇବ କରୁନ୍। ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।